ଇଟା ହଉଛେ ଆମର୍ ଅଏଁଲାଛାଡ଼ ଛକ୍। ଆର୍ ଆମର୍ ଅଏଁଲାଛାଡ଼ ଛକ୍ରେ ସର୍ଭେ ଯେନ୍ ଗାଡ଼ି ଗ୍ୟାରେଜ୍ ଅଛେ, ଆର୍ ସେ ଗାଡ଼ି ଗ୍ୟାରେଜ୍ରେ ଆମର୍ ୱେଲ୍ଡିଂ କାମ ବି କରସନ୍। ଲୁହା ଛଡ଼ କଟା କୁଟି, ବନା ବୁନି, ଖଟ୍ ପିଣ୍ଡା ଯାହା ଯାହା ଅଛେ, ଟାଟି କବାଟ ସବୁ ବନାସନ୍। ଟାୟାର୍ ମାନେ ବି ବନାସନ୍, ଲାଟ୍ରିନ୍ର କବାଟ ବି ବନାସନ୍ କାଁ ହୋ? ହଁ, ହେଟା ବି ବନାସନ୍, ଗାଡ଼ି ମାନେ ବି ବନାସନ୍। ଆସୁନ୍ ପଚରାମା, ସେ ଆମର୍ ମାଷ୍ଟର ଯିଏ ଅଛନ୍, କାଣା କାଣା କହେବେ ଆର୍ ତାଙ୍କର୍ ରେଟ୍ ଫେଟ୍ କାଣା ଅଛେ ଟିକେ କହେବେ। ସମସ୍ତେ ପୁରା ଖୁସ୍ ହେଇଯିବ ତାଙ୍କର୍ କାମ୍ ଦେଖିକିରି, ବୁଝିଲ? ତାଙ୍କର୍ ବିହା ବି ହେବାର୍ ଅଛେ ବୋଲେ ଟୁକେଲ୍ ପିଲା ନୁଡ଼ା ଚାଲିଛେ, ହେଥିଲାଗି ପିଲାଟା ବହୁତ ଭଲସେ କାମ୍ ସବୁ ଶିଖୁଛନ୍। ଆସ ପଚରାମା। ହଁ ଆଜ୍ଞା, ୱେଲ୍ଡିଂର ଟିକେ ରହୁନ୍, ଟିକେ ନାଇଁ କରିଦଉନ୍, ପଚରୁଛେ ଆପଣଙ୍କୁ। ୱେଲ୍ଡିଂ କରିବେ ନାଇଁ ପୁଡ଼ି ଯାଏ। ରହୁନ୍ ଆଜ୍ଞା, ରହୁନ୍, କାଇଁ ଛୁଉଛନ୍? ଏ ଯେନ୍ ୱେଲ୍ଡିଂ କାମ କରୁଛନ୍, ଆପଣ କାଣା କାଣା ବନାସନ୍? ଆମେ ଟାୟାର୍ ବନାସୁଁ। ଆଉ? ବଡ଼ ବଡ଼ ଗେଟ୍ ମାନେ ବନାସୁଁ। ଆର୍ କାଣା ବନାସ? ଆରୁ ଇଟା ଗୁଟେ ହେବା, ଆମର୍ କୁକୁଡ଼ା ଗୁଡ଼ାଟେ ହେବା। ଲୁହା ଟାଟି ବନାସ? ଲୁହା ଟାଟି, ଷ୍ଟିଲ୍ ଟାଟି, ଜେଇର ଟାଟି। ଆଚ୍ଛା, ଜନେ ଯଦି ଚାହେଲା ହେଲେ ବୋଲେ, ଶୁନ, ରୁହ, ରୁହ, ରୁହ। ହଁ। ଜନେ ଯଦି ଚାହେବା ମୂଷା ଗୁଡ଼ାଟେ ବନାବାର୍ ଲାଗି, ବନେଇ ପାରବ? ହେଟା ବି ବନେଇ ଦେମୁ। ଚଟିଆ ଗୁଡ଼ା? ହଁ, ଚଟିଆ ଗୁଡ଼ା ବି ବନେଇ ଦେମୁ। ସାପ ଗୁଡ଼ା? ସାପ ଗୁଡ଼ା ବି ବନେଇ ହେବା। ବେଙ୍ଗ ଗୁଡ଼ା କେତେ ଲୋକ୍ ବନେଇ କହୁଛନ୍, ବନେଇ ପାରବ? ବେଙ୍ଗ ଗୁଡ଼ା ତ ନାଇଁ ବନାବାର୍ ତା। ଆଚ୍ଛା, ଲୋକ୍ ଚାହୁଁଛନ୍ କୁକୁର ଗୁଡ଼ା ବନାବାର୍ ଲାଗି। ହଁ, ଇଟା ଗୁଟେ କୁକୁଡ଼ା ଗୁଡ଼ା ହଉଛେ। ଆଚ୍ଛା, ଗୁଟେ କୁକୁଡ଼ା ଗୁଡ଼ା ବନାଲେ କେତେ ଟଙ୍କା ନେସ? ଗୁଟେ କୁକୁଡ଼ା ଗୁଡ଼ା ବନାଲେ ଲୁହା ଜାନିକରି ପଇସା ନେସୁଁ ଆମେ। ଆର୍ କେତେ ଲୋକ୍ ଚାହୁଁଛନ୍ ମୂଷା କଲ୍, ମୂଷା ଗୁଡ଼ା ବନାବାର୍ ଲାଗି, ମୂଷା ରଖବାର୍ କେ ଚାହୁଁଛନ୍ ବି ଲୋକ୍। ମୂଷା ରଖବାର୍ ଲାଗି ସେଟା କେତେ ଟଙ୍କା ଗୁଡ଼ା ଲେଖା ନେବା। ସେଟା ଷ୍ଟିଲ୍ର ଯଦି ବନାବେ ବେଲେ 4 ବାଇ 4ର ବନେଇ ଦେଇକରି ଟଙ୍କା 5000 ତକ୍ ଖର୍ଚ୍ଚା ହେବା। ଆମେ ଯଦି ଆମର ଲୁହାଟା ବନାମା? ଲୁହାଟା ଯଦି ବି ବନାମା, ହେନ୍ତା ଟଙ୍କା 1500 ଯାକ ଖର୍ଚ୍ଚା ହେବା। ଆଚ୍ଛା, ଇଟା କାଣା ଇଟା ବନଉଛନ୍ ଇଟା? ଇଟା କୁକୁଡ଼ା ଗୁଡ଼ାଟେ ହେବା। କୁକୁଡ଼ା ଗୁଡ଼ା? ହଁ, ଇଟା କିଛି ନାଇଁ ହେଲେ ଇଟା କେତେ କୁଇଣ୍ଟାଲ ଇଟା କୁକୁଡ଼ା ଧରବା ଇଟା? ଇଟା କୁକୁଡ଼ା ଧରବେ, ଯଦି 1 କୁଇଣ୍ଟାଲ ତକ୍ ଧରବେ, ଖେଲି ବୁଲିକରି ରହେବେ। ଧନ୍ୟବାଦ ଆଜ୍ଞା, ଆପଣଙ୍କର ଇ କାମରେ ଆମେ ଦେଖିକି ବହୁତ ଖୁସି। ଟିକେ କାମ ଟିକେ କରୁନ୍ ତ। ଠିକ୍ ଅଛେ।